ଆଜି ଶିବରାତ୍ରି ଏ, ଆଉ ଭୋଲେନାଥର ଭକ୍ତ ଦୁଇ ଜଣ ଆମେ। ଦେଖ, ଇନଷ୍ଟାଗ୍ରାମରେ ତ ବହୁତ ସାରା ଦେଖିଥିବ ନା? ଏ ଦେଖ, ଚଲ, ଫୁଲ ତୋଲୁଛ ଦେବେ ପିଲା। ଚାଲ, ଦୁଇ ଜଣ ଆମେ ରେଡି। ଆଉ ଫାଇନାଲି ଆମର ଦର୍ଶନ ସରଲା, ବହୁତ ବଢ଼ିଆ ଲାଗୁଛେ। ଭିଡ଼ ବହୁତ ଅଛନ୍। ଦେଖ କେତେ ଅଛନ୍ ଯେ। ଆଉ ଆମର ଭଞ୍ଜା ବି ଆସିଛନ୍। କେନ୍ତା ଭଞ୍ଜା, ଭଲ ଅଛ? ଏ ପ୍ରତ୍ୟେକ ଶିବ ମନ୍ଦିରରେ ପୁରା ଭିଡ଼ ଲାଗିଛନ୍, ଦେଖ ଲୋକ ପ୍ରାୟ ଜାଗାରେ। ଆମେ ତିଖାଲି ବି ବୁଲି କରି ପଲେଇ ଆସ୍ଲୁ, ଏବେ ଆସ୍ଲୁ ଧରମସାଗର ପାଖେ। ବାକି ଏନ ବି ବହୁତ ଭିଡ଼ ଅଛନ୍। ହ୍ୟାଲୋ ଏଭ୍ରିୱାନ୍, ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ, ହର ହର ମହାଦେବ। କେନ୍ତା ଅଛ ସମସ୍ତେ? I Hope କି ମା ସମଲେଇ କୃପାରୁ, ପ୍ରଭୁ ଭୋଲେନାଥ କୃପାରୁ ଭଲ୍ ହିଁ ଥିବେ। ଆଉ ଆଜି ହଉଛେ ଜାନିଛ ମହାଶିବରାତ୍ରି, ଯେନ୍ଟା କି ଭୋଲେନାଥର ଦିନ। ବାକି ଆଜିର ଦିନ ତ ବହୁତ ସାରା ଜାଗାରେ, ସବୁ ଜାଗାରେ ଭିଡ଼ ଆସନ୍, ଯେତେ ବି ଆମର ଭୋଲେନାଥର ମନ୍ଦିର ଅଛେ। ଆର୍ ଭକ୍ତ ତ ଲାଗିଛନ୍ ଭାଇ, ଜାନିଛ ଭୋଲେନାଥର କେତେ ନି କେତେ। ତ ମୁଇଁ ବି ସକାଲୁ ଗାଧି ପାଧି କରି ମସ୍ତ ରେଡି ହେଇଗଲିନ ପୁରା ଗେଟଅପ୍ରେ। ଆଉ ଚାଲ ଏବେ ଯିମା ଆମେ ବି ବୁଦ୍ଧିକୁମନାଥ ପାତାଲେଶ୍ୱର ମନ୍ଦିର। ଆଉ ଆଜି ବହୁତ ଖୁସିର ଦିନ ଏ। ଆଉ ଭୋଲେନାଥର ବହୁତ ବଡ଼ ଭକ୍ତ, ଯେ ଯେ ବି ଯେତେ ମାନେ ଭକ୍ତ ଅଛେ ଭୋଲେନାଥ, ତଲେ କମେଣ୍ଟ କରିଦିଅ, ହର ହର ମହାଦେବ, ଜୟ ଭୋଲେନାଥ, ଜୟ ମହାକାଲ। ବାକି ସକାଲୁ ସକାଲୁ ମସ୍ତ ସୂର୍ଯ୍ୟ କିରଣ ପଡୁଛେ। ଆମର ଇନ ବି ବହୁତ ଭିଡ଼ ଆସି, ପ୍ରାୟ ଜାଗାରେ ତିଖାଲି ବି ବହୁତ ଭିଡ଼ ଆସି। କେନ୍ କେନ୍ କି ଯିମା, ବ୍ଲଗ୍ରେ ଲାଗି ରହିଥ। ବହୁତ ଇଣ୍ଟରେଷ୍ଟିଂ ବ୍ଲଗ୍ ବି ଏ, ବହୁତ ଖୁସିର ଦିନ ଏ ମୋର୍ ଲାଗି। ତ ଚାଲ ଲାଗି ରହିଥ ବ୍ଲଗ୍ରେ। ଦେଖ ସକାଲୁ ଏନ୍ତା କିଛି ଭିଉ ଅଛେ, ସୂର୍ଯ୍ୟ ଦେବତା ବି ମସ୍ତ ଉଦୟ ହେଇସାରିଲେନ, ମୁଇଁ ଘରୁ ବାହାରିଲି ନା ମସ୍ତ। ତ ଚାଲ। ଏକଲା ବି ନି ଯିବାର ମୋର୍ ଭାଇ, ମୋର୍ ସାଙ୍ଗେ ଅଛନ୍ ମୋର୍ ଗର୍ଲଫ୍ରେଣ୍ଡ ଆଉ ମୋର୍ ଲାଇଫ୍ ଲାଇନ୍, ଯେନ୍ଟା ମୋର୍ ଲାଇଫ୍ ପାର୍ଟନର୍ ହିଁ। ବହୁତ ସାରା ଲୋକର ବହୁତ ମାନେ ଡିମାଣ୍ଡ ବି ଥିଲା, ବହୁତ ସାରା ମାନେ ବହୁତ ଦିନରୁ କି କେବେ ଆନବ, କେବେ ଆନବ, କେବେ ଆନବ ବ୍ଲଗ୍ରେ। ଫାଇନାଲି ଆଜି ହିଁ। ଦେଖ, ଲୋକ୍ ମାନେ ଭ୍ୟାଲେଣ୍ଟାଇନ୍ ଡେ ମନାସନ୍, ମାନେ ବହୁତ ସାରା ଜିନିଷ୍ କରସନ୍, କିନ୍ତୁ ଆମର୍ ଭୋଲେନାଥର ଭକ୍ତ ଏ ସେମାନେ, ତ ଆମର୍ ମ୍ୟାଡ଼ାମକେ ଆଜି ନେଇକରି ଯିମା ସାଙ୍ଗେ। ଚାଲ, ତ ଫାଇନାଲି ମୁଇଁ ଏବେ ଆନି ଯାଉଛେଁ ପହଲା, ଆଉ ଆନି ଯିମି, ଆପଣଙ୍କୁ ଦେଖାମି, ଲାଗି ରହୁଥନ୍ ବ୍ଲଗ୍ରେ, ଭେରି ଇଣ୍ଟରେଷ୍ଟିଂ ହେବା। ବହୁତ ଖୁସିର ଦିନ ଏ, ଯେହେତୁ ସେ ଫାର୍ଷ୍ଟ ଟାଇମ୍ ଆମର୍ ୟୁଟ୍ୟୁବ୍ ମାନେ ବ୍ଲଗ୍କେ ଆସୁଛନ୍, ତ ପ୍ଲିଜ୍ ୟାର ସପୋର୍ଟ କର, ଲାଇକ୍, ସେୟାର, ସବସ୍କ୍ରାଇବ୍ କର। ବହୁତ ଜଲ୍ଦି କପଲ୍ ବ୍ଲଗ୍ସ ମାନେ ବି ଆନବାକେ ଟ୍ରାଏ କରମି। ଆଉ ଚାଲ, ଫାର୍ଷ୍ଟ ଯିମା ସେମାନକେ ଆନି, ଆଉ ପାଖେ ପହଞ୍ଚି ଗନୁ, ପାଖ ପାଖେ ସେମାନକେ ଆନିକରି ଆସୁମା, ଆଉ ଡାଇରେକ୍ଟ ମନ୍ଦିର ଯିମା, ଲାଗି ରହ ତ ବ୍ଲଗ୍ରେ। ଫାଇନାଲି ଆପଣମାନଙ୍କର ପ୍ୟାର ସପୋର୍ଟରୁ ଦେଖ, ଏବେ ମୁଇଁ ରିଭିଲ୍ କରାର ଯାଉଛେଁ ଭାଇ। ବହୁତ ସାରା ଲୋକ କହୁଥିଲେ କେଁ ହେଲା ଭିଡ଼ିଓରେ ନି ଆନୁ। ଆଜି ଶିବରାତ୍ରି ଏ, ଆଉ ଭୋଲେନାଥର ଭକ୍ତ ଦୁଇ ଜଣ ଆମେ। ତ ଫାଇନାଲି ଦେଖେଇ ଦଉଛେଁ, ଚାଲ, ମୋର୍ ସାଙ୍ଗେ ଅଛନ୍ ମୋର୍ ଲାଇଫ୍ ଲାଇନ୍। ଆଉ ଦେଖ, ଇନଷ୍ଟାଗ୍ରାମରେ ତ ବହୁତ ସାରା ଦେଖିଥିବ ନା? ଏ ଦେଖ, ଚାଲ, ଫୁଲ ତୋଲୁଛ ଦେବେ ଫିଲହାଲ, ଫୁଲ ତୋଲମା ଆଉ ମନ୍ଦିର ଯିମା। ଇ ଫୁଲ ବି ତୋଲୁଛୁଁ। ଚାଲ, ଦୁଇ ଜଣ ଆମେ ରେଡି। ଆଉ କେନ୍ତା ହୋ, ଭଲ ଅଛ? ଭଲ ତ ଦେଖୁଛ କି ନି? ବୋଲେ ଫାର୍ଷ୍ଟ ଟାଇମ୍ କ୍ୟାମେରା ଆଗାଡ଼ି କି ନି? ବୋଲେ ବ୍ଲଗ୍ରେ ହୋ, ଏତିଲେ ଟିକେ ହେସି, ଲାଜ ଲାଜ ଅଛେ। ତ ଚାଲ, ଆମେ ଏବେ ଯିମା ଆକ୍ଚୁଆଲି ମନ୍ଦିରକେ। ତ ମାନେ ନି ଯିବାର, ଫାର୍ଷ୍ଟ ଟାଇମ୍ ହଉଛେ ଆମର ପାତାଲେଶ୍ୱର ମନ୍ଦିର। ଆଉ ଆମର ଗାଁ ପାଖରୁ ତ 7 କିଲୋମିଟର ଭାଇ, ଜାନିଛ। ତ ଚାଲ, ଲାଗି ରହ ତ ବ୍ଲଗ୍ରେ, ବହୁତ ବଢ଼ିଆ ଲାଗବା, ଭିଡ଼ ବି ବହୁତ ହେସନ୍, ଦେଖାମି। ଫାଇନାଲି ଆମେ ପହଞ୍ଚିନୁ ବୁଦ୍ଧିକୁମନା ପାତାଲେଶ୍ୱର ମନ୍ଦିର, ଯେନ୍ଟା କି ପ୍ରଭୁ ନିଜେ ବିଶ୍ୱକର୍ମା ଗଢ଼ଲା ମନ୍ଦିର। ଦେଖ, ହର ହର ମହାଦେବ। ମନ୍ଦିରରେ ପହଞ୍ଚିଲା ପରେ ମସ୍ତ ନଡ଼ିଆ ନଡ଼ିଆ ଟିକେ କିଣାକୁଣି କନୁ, ତାପରେ ଏଣ୍ଟ୍ରି ଗେଟ୍ରେ ଏଣ୍ଟ୍ରି କନୁ, ତାପରେ ଲାଗିରେ ତ ବହୁତ ଭିଡ଼ ଥିଲା। ବାକି ଫାଇନାଲି ମନ୍ଦିରରେ ଏଣ୍ଟ୍ରି ହେଇଛେ, ବାକି ବହୁତ ଭିଡ଼ ଅଛନ୍। ଶିବରାତ୍ରିରେ ହେବେ ଏକା ଜାନିଛ, ପ୍ରବଳ ଭିଡ଼ ଅଛେ ପୁରା। ଦେଖି ଦଉଛନ୍ ଲାଇନ୍ କେତେ ଲାଗିଛନ୍ ଲୋକ ଆର୍ କେତେ ଭିଡ଼ ଅଛନ୍। ମୋର୍ ମିସ୍ ତ ଏନ ଲାଗିଛନ୍, ଦେଖ ଏଟା। ଚାଲ। ଲୋକଙ୍କର ଭିଡ଼ ତ ବହୁତ ଥିଲା, ବାକି ଏତେ ମାତ୍ରାରେ ଲୋକ ପୁରା ଲାଇନରେ ଲାଗିଥିଲେ କି 2 ଘଣ୍ଟାର ପ୍ଲସ୍ ଆପଣମାନେ ଯଦି ୱେଟ୍ କଲେ ଦର୍ଶନ କରିପାରବେ। ଦେଖ କେତେ ସୁନ୍ଦର ମନ୍ଦିରଟା, ନିଜେ ସ୍ୱୟଂ ବିଶ୍ୱକର୍ମା ଗଢ଼ଲା ମନ୍ଦିର, ଯେନ୍ଟାକି ଆମର ନୂଆପଡ଼ା ଡିଷ୍ଟ୍ରିକ୍ଟ କୁମନା ବ୍ଲକ ବୁଦ୍ଧିକୁମନା ଗାଁରେ ଅବସ୍ଥିତ ଅଛେ ପାତାଲେଶ୍ୱର ମନ୍ଦିର। ଆଉ ଶ୍ରାବଣ ମାସରେ ବି ଇନ ବହୁତ ଭିଡ଼ ହେସି, କାଏଁ ଯେ ବେଲେ ଇନ ଇ ମନ୍ଦିରଟା ପୁରା ପୂର୍ବ ପ୍ରାଚୀନ ପ୍ରକୃତିରେ ବନଲା ମନ୍ଦିର, ଯେନ୍ଟାକି କେତେ ସୁନ୍ଦର ହେଇଛେ ଦେଖ ଗଢ଼ଲାଟା। ତ ଚାଲ, ଭିଡ଼ କେତେ ଅଛନ୍, ଲାଗି ରହ, ଆମେ ଦର୍ଶନ କରବା କେତେ ଟାଇମ୍ ଲାଗୁଛେ, ଲାଗି ରହ ତ ବ୍ଲଗ୍ରେ। ଫାଇନାଲି ଆମର ଦର୍ଶନ ସରଲା, ବହୁତ ବଢ଼ିଆ ଲାଗୁଛେ। ବାକି ଭିଡ଼ ବହୁତ ଅଛନ୍, ହେଥିର୍ ଲାଗି ଟିକେ ଭଲସେ ଦର୍ଶନ ମାନେ ବାହାରୁ ଏକା କରୁଛନ୍, ଭିତରେ ଏଥିରେ ତ ମୁଇଁ ବହୁତ ବ୍ଲଗ ବନେଇଛେ, ଦେଖେଇଛେ ଆପଣମାନକେ, ଆର୍ ଦେଖୁଛେ ଚାଲ। ଦେଖ କେତେ ଅଛନ୍ ଯେ। ଆଉ ଆମର ଭଞ୍ଜା ବି ଆସିଛନ୍। କେନ୍ତା ଭଞ୍ଜା, ଭଲ ଅଛ? ହେଁ? ଭଲ ତ? ବହୁତ ଅଛେ ଦେଖ ପୁରା, ଯାକେ ଯେତେ। ଦେଖ କେତେ ଅଛନ୍ ପୁରା। କିଛି ଭିଉ ଅଛେ। ଟାଇମ୍ ଦେଖ, ଆମେ ଆକ୍ଚୁଆଲି 8 ବଜିରେ, ହଁ, 8:30ରେ ପଶିଥିନୁ, 1.5 ଘଣ୍ଟା ଲାଗିଗଲା, 10। ଟିକେ ବହୁତ ବଢ଼ିଆ ଲାଗୁଛେ ଦେଖ। ଭିଡ଼ ବହୁତ ଅଛନ୍, ପ୍ରତିବର୍ଷ ଭିଡ଼ ଅଛନ୍। ଚାଲ, ଭଲ ଲାଗଲା, ବାକି ବହୁତ ଲୋକ ଆସିଛନ୍ ପୁରା। ଫାଇନାଲି ଦର୍ଶନ କରିକି ଆମେ ଫିରନୁ, ବାକି ବହୁତ ଭିଡ଼ ଅଛନ୍ ଆର୍ ଏନୁ ଆକ୍ଚୁଆଲି ସଙ୍ଗ ଚାଲୁଛେ, ଏଥିଲାଗି ଟିକେ କିଛି କହିବି ନି ନା। ଆଉ ପଚରା ଆମର ଆଜ୍ଞା, ଆମର ମିସ୍ ତ ନି କହ, ଠିଆ ଉଠି ଉଠି ପୁରା ଘଣ୍ଟା ହେଇଗଲା ବୋଇଲେ। କେନ୍ତା ହୋ? ଫାର୍ଷ୍ଟ ଟାଇମ୍ ନା? ଚାଲ, ଯାହା ବି ହଉ। ଯିମା ଏବେ, ଆକ୍ଚୁଆଲି ଆମେ ଯାଉଛୁଁ ଏବେ ନେକ୍ସଟ ତିଖାଲି ଯାଉଛୁଁ, ଚାଲ, ଲାଗି ରହି ତ ବ୍ଲଗରେ, ତିଖାଲି ବୁଲମା। ବାକି ଆଜି ବେଶୀ ଖରା ନି କରବାର କେନ୍ତା ଯେ, ଥଣ୍ଡା ଲାଗୁଥିଲା ସକାଲୁ ସକାଲୁ। ଆଉ ବହୁତ ଲୋକ ଆଇଛନ୍ ଭାଇ ପୁରା। ନି କହ, ଯେତେ ଦିନ ଲାଇନ୍ ଲାଗିଛନ୍ ନା, ଏବେ ଯେନ୍ ମାନେ ଆସୁଛନ୍ 12 1 ବି ବାଜିଯିବା। ତ ଚାଲ ଆମେ ଯାଉଛୁଁ ତିଖାଲି, ଲାଗି ରହ ତ, ଡାଇରେକ୍ଟ ମିଲମା ତିଖାଲିରେ। ଏନ ବି ଅଛେ ମନ୍ଦିର, ଏନ ମୁଇଁ ତ ଭଲ ଲାଗ୍ସି। ଆମେ ପହଞ୍ଚିନୁ ନିମ୍ନ ଇନ୍ଦ୍ର ଜଳସେଚନ ପ୍ରକଳ୍ପ ତିଖାଲି ଡ୍ୟାମ୍। ଫାଇନାଲି ଆମେ ପହଞ୍ଚିନୁ ତିଖାଲି ଶିବ ମନ୍ଦିର ଦେଖ। ବାକି ଆଜି ବହୁତ ଭିଡ଼ ଅଛେ, ପ୍ରାୟ ଦିନ ତ ଖାଲି ଥିସି, ଆଜି ପୁରା ଭିଡ଼ ଦେଖ, ଗାଡ଼ି ମଟର କେତେ ଲାଗିଛେ। ଜୟ ଭୋଲେନାଥ। ଚଲ, ଡେକୋରେସନ୍ ବି କରିଛନ୍ ବାଲା ବାଲା। ଯିମା? ଯିମା ନା? ଦେଖ। ଫାଇନାଲି ଆମେ ପହଞ୍ଚିନୁ ଆକ୍ଚୁଆଲି ତିଖାଲି ଡ୍ୟାମ୍। ତିଖାଲି ଡ୍ୟାମ୍ର ମନ୍ଦିର ଦେଖ, ଏଟା ଫାର୍ଷ୍ଟ ଏଣ୍ଟ୍ରି। ଏବେ ତ ଭିଡ଼ ନି ଥି, ଆଜି ବହୁତ ଭିଡ଼ ଅଛନ୍ ଦେଖ। ହର ହର ମହାଦେବ। ବହୁତ ଥର ଆସ୍ମା, କେତେ ଥର ଥିବା ନା? ମିନିମମ୍ 10 ପ୍ଲସ୍ ହେ। ପ୍ରତିବର୍ଷ ଆମେ ଚାର୍ ପାଞ୍ଚ ଥର ପ୍ଲସ୍ ଆସ୍ସୁଁ ଇନକେ। ଦେଖ, ହର ହର ମହାଦେବ। ପ୍ରତ୍ୟେକ ଶିବ ମନ୍ଦିରରେ ପୁରା ଭିଡ଼ ଲାଗିଛନ୍ ଦେଖ ଲୋକ୍। ପ୍ରାୟ ଜାଗାରେ କେତେ ଲାଇନ୍ ଲାଗିଛନ୍, ଖାଲି ଅଛେ। ଆଗର ବ୍ଲଗ ମାନେ ଅଛେ ମୋର୍, ଦେଖ। ଦେଖ। ଏଟା ହଉଛେ ଆମର ତିଖାଲି ଡ୍ୟାମ୍ର ମନ୍ଦିର, ଯେନ୍ଟା ଶିବ ଟେମ୍ପଲ୍। ଆଉ ଇଆଡ଼େ ଯେତେ ଏଇଟା ମନ୍ଦିର ଦେଖୁଛ, ଗୋଟେ ଗୋଟେ ଅଛି ଏଟା। ସବୁ ଯେତେ ତିଖାଲି ଡ୍ୟାମ୍ରେ ପାଣିରେ ବୁଡ଼ି ଯାଇ ସବୁ ଗାଁର ଦେବା ଦେବୀ ଇନ ପୂଜା କରସନ୍। ଆମ ଆଜି ଭକ୍ତର ଭିଡ଼ ତ ଲାଗି ରହିଛେ ମନ୍ଦିରରେ ଦେଖୁଛ। ଆମର ମିସ୍ ତ ପୁରା ଆଗେ ଆଗେ ଦଉଛ ତ, ଦେଖୁଛ କି? ଚାଲ। ଆମେ ଡ୍ୟାମ୍ ଆଡ଼େ ଟିକେ ଆସୁଛୁ ଆଉ ଡ୍ୟାମ୍ ଆଡ଼େ ଦେଖ, ଥଣ୍ଡା ଥଣ୍ଡା ହାୱା ଆସୁଛି, ବାକି ଖରା ଦିନରେ ବି ଭଲ ଲାଗୁଛି। ଆମେ ତିଖାଲି ବୁଲିକରି ପଲେଇ ଆସ୍ଲୁ, ଏବେ ଆସ୍ଲୁ ଧରମସାଗର ପାଖେ। ବାକି ଇନ ବି ବହୁତ ଭିଡ଼ ଅଛନ୍। ଦେଖ, ଇନ ବି ଡେକୋରେସନ୍ ମସ୍ତ କରାହେଇଛେ। ଦେଖ, କେତେ ବଢ଼ିଆ। ଚାଲ, ଏଣ୍ଟ୍ରି କର୍ମା, ଏଣ୍ଟ୍ରି ଗେଟ୍ ଏଇଟା ଫାର୍ଷ୍ଟ। ଆର୍ ଇନ ଯଜ୍ଞ ଚାଲିଛେ ଆକ୍ଚୁଆଲି ପ୍ରହରୀ। ମୁଇଁ ତ ଫାର୍ଷ୍ଟ ଟାଇମ୍ ଆସୁଛି ଇନର ମନ୍ଦିର କେ ବି। ଇନ ବି ଭିଡ଼ ବହୁତ ଅଛନ୍ ବାକି। ଫାଇନାଲି ଆକ୍ଚୁଆଲି ଧରମସାଗର, ତିଖାଲି ସବୁ ବୁଲିକରି ଆସୁଛୁ। ବହୁତ ଭିଡ଼ ଅଛେ ସବୁ ଜାଗାରେ। ଆଉ ଗୋଟେ ମନ୍ଦିର ଖାଲି ଯେନ୍ଟା ଆମେ ପାତାଲେଶ୍ୱର ମନ୍ଦିର ଏଣ୍ଟ୍ରି କରି ପାରନୁ, ବୋଲେ ଦର୍ଶନ କରି ପାରନୁ। ଯାହା ବାକି ମନ୍ଦିର ତ ଏତେ ଲାଇନ୍ ଲାଗିଛନ୍ ନା, 4 ବଜେ ତକ ଲାଇନ୍ ଲାଗଲେ ବି ନାଇଁ ପାରୁ। ପୁରା ବହୁତ ସବସେ ହାଇଏଷ୍ଟ ବୋଲେ ମୁଇଁ ଫାର୍ଷ୍ଟ ଟାଇମ୍ ଆଜି ଏତେ ବଡ଼ ଲାଇନ୍ ଦେଖିଲି ଯେନ୍ଟା ଧରମସାଗରରେ। ବହୁତ ଲମ୍ବା ଲାଇନ୍ ଅଛେ। ତ ଫିଲହାଲ ଏବେ କୁମରା ପହଞ୍ଚିମୁ ନା, ଆଉ ମୁଇଁ ଆମର ମ୍ୟାଡ଼ାମକେ ଛାଡ଼ବି, ଡ୍ରପ୍ କରବି, ତାପରେ ମୁଇଁ ବି ଘରେ ଯିବି। ଚାଲ। ଖରା ବି ବହୁତ ଅଛେ, ସେନ୍ତା ବି ଟାଇମ୍ 12:30 ହେଲା ନା। କୁମନା ପହଞ୍ଚି ନୂଆ, ଖାଲି ଖାଲି ଅଛେ କୁମନା, ଆଜି ଏତେ ଭିଡ଼ ବି ନାଇଁ ନା। ଦେଖ ପୁରା ବସ୍ ଷ୍ଟାଣ୍ଡ ବାଗେ। ଟାଇମ୍ 12:30 ହେଇଛେ। ଫାଇନାଲି ଆମର ମିଷ୍ଟରକେ ଦେଖ ଛାଡ଼ନୁ, ଚାଲ ଭଲସେ ଯା। ଆଉ ତାକର ଗାଁରେ ବି ଇନ ଚାଲିଛେ ଦେଖ ମସ୍ତ ମନ୍ଦିରରେ ପୂଜା। ଆମର ମିସ୍‌କେ ଛାଡ଼ଲି, ଆମର ମଧୁ ମିଲିଛତ୍। ଜିଗରି ଦୋସ୍ତ, ଯେନ୍ କି ୟୁଟ୍ୟୁବର ସାଥ ଦେବାଲ ଷ୍ଟାର୍ଟିଂ ଟାଇମରେ। କେନ୍ତା ହେବା? ମାନେ ମନ୍ଦିର ସବେ ଆଜ୍ ସବେ ଶିବ ଭୋଲେନାଥ ନାଇଁ ବୋଲସି। ଯେନ୍ ସୋନି କ୍ୟାମେରା ଲଗେଇ କରି ଚାଲିଛେ ଫଟୋ ସୁଟ୍। ତ ହ୍ୟାଲୋ ଗାଇସ୍। ଚାଲିଛେ ଫଟୋ ସୁଟ୍, ଭଲ ଚାଲିଛେ କେଁ? କେନ୍ତା ଲାଗୁଛେ? ପୁରା ମସ୍ତ। ଚାଲ, ଚାଲ, ଆମେ ବି ଗୋଟେ ଦୁଇଟା ଘିଚିମା, ଆମ ପୋଷ୍ଟ କରମୁ। ଆଗରୁ ଟିକେ ଦେଖିଥିଲେ, ବାକି ଆମେ ଦୁଇ ଲୋକଟା ଘିଚିମୁ ଏଥି। ଫାଇନାଲି ମୁଇଁ ଘର ଆସବାଟା ମତେ ହେଇଗଲା 1:30 ପାଖାପାଖି, 2 ବାଜିଗଲା। ତ ବହୁତ ଭଲ ଲାଗଲା, ଯେହେତୁ ମଧୁକେ ବି ଆଜି ଭେଟଲି। ତାପରେ ଆମର ମିସ୍‌କେ ଫାର୍ଷ୍ଟ ଟାଇମ୍ ମୁଇଁ ନେଇକରି ଗଲି ଆମର ଯେନ୍ଟା କି ପାତାଲେଶ୍ୱର ମନ୍ଦିର ବୁଦ୍ଧିକୁମନା, ଫାର୍ଷ୍ଟ ଟାଇମ୍ ସେ ଭିଜିଟ୍ କଲେ। ତାପରେ ମୁଇଁ ବି ଧରମସାଗର ଏତେ ଭିଡ଼ ଶିବରାତ୍ରିରେ ଆଜି ଜାନଲି, ବହୁତ ଭଲ ଲାଗଲା। ତେଖାଲି ଡ୍ୟାମ୍‌ରେ ବି ଭଲ ଭିଡ଼ ଅଛି ଆମର, ଯେନ୍ଟା କି ଜଲେଶ୍ୱର ମହାଦେବ ମନ୍ଦିର ଅଛି ସେନ ବି। ଆଉ ପ୍ରାୟ ଜାଗାରେ, ଆଉ ନେକ୍ସଟ ଇୟର୍ ମାନକେ ଦେଖମା ଆମେ, ଯେନ୍ଟା କି ଟିଟଲାଗଡ଼ ହେଲା, ହରିଶଙ୍କର ହେଲା, ହେନ୍ତା ହେନ୍ତା ଜାଗାକେ ଟ୍ରାଏ କର୍ମା। ଆଉ ଆଜିର ଭିଡ଼ିଓଟା କେନ୍ତା ଲାଗଲା କମେଣ୍ଟ ମାଧ୍ୟମରେ କହିଦେବେ। ଆଉ ଆମର କପଲ୍ସ ବ୍ଲଗ୍‌ଟା ବହୁତ ଜଲ୍ଦି ଆର୍ ବହୁତ ବଢ଼ିଆ ବଢ଼ିଆ ବ୍ଲଗ୍ ଆସ୍ମା, ଯଦି ଆପଣଙ୍କର ସପୋର୍ଟ ଆଶୀର୍ବାଦ ଲାଗ୍ବା ଆଉ କମେଣ୍ଟ ଯଦି ଭଲ କମେଣ୍ଟ, ଆପଣମାନଙ୍କର ପ୍ୟାର ସପୋର୍ଟ ଯଦି ଅଛି, ଭଲ ଲାଗଲା କି ନି, କମେଣ୍ଟ ମାଧ୍ୟମରେ ଜରୁର ଜଣାବେ। ଆଉ ଯେହେତୁ ଆଉ ଗୋଟେ କଥା ବି, ଦୁଇଟା ଆମର ଇନଷ୍ଟାଗ୍ରାମ ଆଇଡି ଯେନ୍ଟା ମୋରଟା ବି ଅଛେ, ଆମର ମିସ୍‌ର ଅଛେ, ଦେଖ ସ୍କ୍ରିନସଟ୍ ବି ଲଗେଇ ଦଉଛେଁ। ଯେହେତୁ ଗଲତି ନାଇଁ ହେବା, ଅଲଗା ଆଇଡିକେ ଫଲୋ ନି କରବେ, ତ ଦୁଇ ଜଣର ଆଇଡିରେ ପ୍ଲିଜ୍ ଫଲୋ କରନ୍, କାଏଁ ବୋଇଲେ ଆମେ ଏବେ ରିଲ୍ସ ମାନେ ବି ଭଲ୍ ଭଲ୍ଟା ଅପଲୋଡ଼ କର୍ମା, ଭଲ୍ ଯେନ୍ଟା ଭଲ୍ ଲାଗ୍ବା ଗୀତ ମାନେ ଆପଣ। ଆଉ ଗୋଟେ କଥା ବି, ବହୁତ ସାରା ଲୋକ୍ କ୍ୱେଶ୍ଚିନ୍ ବି ନ କରବେ ତୁମର ଗର୍ଲଫ୍ରେଣ୍ଡକେ। ହଁ, ମୋର୍ ଗର୍ଲଫ୍ରେଣ୍ଡ ବି, ମୋର୍ ଲାଇଫ୍ ପାର୍ଟନର ବି, ଲାଇଫ୍ ଲାଇନ୍ ବି। ଆଉ ମତେ ମାନେ ଯେନ୍ତା କି ମୁଇଁ ବ୍ଲଗ୍ ବନାବାର୍ ତେ ହେଲା କି ଯେକୌଣସି ଜିନିଷରେ ମତେ ଫୁଲ୍ ସପୋର୍ଟ କରସନ୍, ତାଙ୍କର ପୁରା 100% ମତେ ସପୋର୍ଟ କରସନ୍ ପୁରା। ଆଉ ଆମର ଚାଲିଛେ ଲଭ୍ ଷ୍ଟୋରି ଯେନ୍ତା କିଛି ଆଗକେ ଆପଣ ଯଦି କହିବେ ବେଲେ ଲଭ୍ ଷ୍ଟୋରି ଭିଡ଼ିଓ ବି ଆସବା, ଯେନ୍ଟା ଆପଣଙ୍କର ସପୋର୍ଟ ଆଶୀର୍ବାଦ ପ୍ୟାର ଲାଗି ରହିଥିବା ବେଲେ ଭିଡ଼ିଓରେ କମେଣ୍ଟ କରବେ। ଆଉ ଜ୍ୟାଦା ସେ ଜ୍ୟାଦା ଯଦି ଭିଡ଼ିଓ ଭ୍ୟୁ ହେଇଗଲା ଆପଣଙ୍କର ସବ୍ ପ୍ୟାର ଆଉ ସବକର ଯଦି କମେଣ୍ଟ ଆସଲା ବେଲେ ବନାମା ଲଭ୍ ଷ୍ଟୋରି ଭିଡ଼ିଓ ବି, କେତେ ବର୍ଷ ଅଛେ କାଣା, କେବେରୁ ଆମର ଦେଖା କାଣା ସବୁ କିଛି ସେଟା ଆଗକେ ଆସବା। ତ ଚାଲ, ଆପଣଙ୍କର ଆଶୀର୍ବାଦ ପ୍ୟାର ଯଦି ରହବା ବେଲେ ମୁଇଁ କପଲ୍ ବ୍ଲଗ୍ସ ମାନେ ବି ବନାମି, ଏନ୍ତା ଟ୍ରାଏ କରିଛେଁ ଏଥର। ଆଉ କେନ୍ତା ଲାଗଲା କମେଣ୍ଟ ମାଧ୍ୟମରେ ଜଣେଇଦେବେ। ବହୁତ ଭଲ୍ ଥିଲା ଆଜି ଦିନଟା ମୋର ବି। ଆଉ କିଏ କିଏ ଭୋଲେନାଥର ଭକ୍ତ ଦିଲ୍ ସେ ଥରେ ଲେଖିଦିଅ ଜୟ ମହାକାଲ, ହର ହର ମହାଦେବ। ତ ଚलो, ଯଦି ଭିଡ଼ିଓ ଭଲ ଲାଗୁଛେ ଭିଡ଼ିଓ କରିଦେବ ଲାଇକ୍, ଚ୍ୟାନେଲ୍ ପହଲା କରିଛେ ଚ୍ୟାନେଲ୍ କରିଦେବ ସବସ୍କ୍ରାଇବ୍। मिलते हैं चलो और किसी वीडियो के साथ, तब तक के लिए thank you so much for watching. ଜୟ ମା ସମଲେଇ, ଜୟ ଭୋଲେନାଥ।